ହ୍ୟାଲୋ ଫ୍ରେଣ୍ଡସ୍, ଆଜି ଯିମା ହରିଶଙ୍କର ମନ୍ଦିର ବୁଲି, ଯେନ୍ଥିରେ ବାହାରୁଛୁଁ। ତ ସାଙ୍ଗମାନେ, ଆମେ ଆଜି ବାହାରି ପଡଲୁନ ହରିଶଙ୍କର ମନ୍ଦିର ଯିବାର୍ ଲାଗି। ଏଇଟା ମୁଇଁ ଆର୍ ମୋର୍ ଭାଇଟେ ଯାଉଛୁଁ। ଦେଖ, ଜୟ ମହାକାଲ। ଆସ ଦେଖାମି ତମକୁ ମାନକୁ ହରିଶଙ୍କର ଯିବାର୍ ଟ୍ରିପ୍। ରାସ୍ତା କେନ୍ତା କାଣା ଅଛେ, କେନ୍ ଜଙ୍ଗଲ ଫଙ୍ଗଲ ପଡୁଛେ, କାଣା କେନ୍ତା, ସବ୍ ବତାମି। ଆଉ ମନ୍ଦିରର ଟୋଟାଲ ଏରିଆ ଦେଖାମି ତମକୁ ମାନକୁ। ଚାଲ, ଜୟ ମହାକାଲ। ଇଟା ଆମେ ବାହାରି ପଡଲୁନ ଲାଠୋରନୁ, ଯେନ୍ଟାକି ଖପରାଖୋଲ ଲାଗକେ ଅଛେ। ଆମେ ଜଙ୍ଗଲକେ ମୋର୍ ଡ୍ୟୁଟି ପଡ଼ିଛେ। ତ ଭାଇମାନେ, ସବକୁ ନମସ୍କାର। ଆଜ୍ ବାହାରୁଛୁ ହରିଶଙ୍କର ମନ୍ଦିର ଆମେ ଏଇଟା। ଆଉ ହରିଶଙ୍କର ମନ୍ଦିର ଆମର ବଲାଙ୍ଗୀର ଜିଲ୍ଲାନୁ ପାଖାପାଖି 60 କିଲୋମିଟର ଦୁରିଆ ଅଛେ, ଯେନ୍ଟାକି ଆମର ପାଟନାଗଡ଼, ଖପରାଖୋଲ ହେଇକରି ଯାଏସନ୍। ଆଉ ଆମେ ଯେହେତୁ ଇ ଖପରାଖୋଲ ପାଖେ ଅଛୁଁ, ତ ସେଥିର୍ଲାଗି ଟିକେ ଏଇଟା ବୁଲି ବାହାରି ଗଲୁ ସେନ୍କେ। ତ ଏଇଟା ଆମେ ଦୁଇ ଭାଇ ଏଇଟା ବାହାରଲୁ ବୁଲି। ଆଉ ହରିଶଙ୍କର ମନ୍ଦିର ଗୁଟେ ବହୁତ ବଢ଼ିଆ ପ୍ଲେସ୍ଟେ ବୋଲି ମୁଇଁ ଶୁନିଥିଲି, କିନ୍ତୁ କେବେ ଦେଖି ନାଇଁ। ସେଥିର୍ଲାଗି ମନ ଭିତରେ ବହୁତ, ମାନେ, ବହୁତ ଜିନିଷ୍ ଅଛେ ଯେ କେନ୍ତା ଦିଶୁଥିବା, କେନ୍ତା କାଣା ଥିବା, କେନ୍ତା ଜାଗା ଥିବା ବୋଲିକିରି। ଆଉ ଶୁନିଛେଁ ଯେ ସେଟା ପାହାଡ଼ର ତଲେ ଅଛନ୍ ମହାପ୍ରଭୁ, ଝରଣା ବି ଯାଇଛେ। ଗଲା ପରେ ଟିକେ ମଜାମସ୍ତି ବି କର୍ମା ସେ ଜାଗାରେ, କେନ୍ତା କାଣା ଅଛେ ସବୁ ଏକ୍ସପ୍ଲୋର କର୍ମି। ଆପଣମାନଙ୍କୁ ସବୁ ଜିନିଷ୍ ଟିକେ ନେଇକରି ଦେଖାମି ଫ୍ରେଣ୍ଡସ୍। ସୋ ଆସୁନ୍, ମୋର୍ ସାଙ୍ଗେ ରହିଥାଉନ୍ ସବୁ ଜିନିଷ୍ ଦେଖବାର୍ ଲାଗି। ଇଟା ପହଞ୍ଚି ଆସିଲୁ ଖପରାଖୋଲ। ଇନୁ ଆର୍ ଡେବ୍ରିପାଲକେ ଯିମା। ଇନୁ ପାଖାପାଖି ଆର୍ 15-20 କିଲୋମିଟର। ଆସ ଦେଖାମି ସବକୁ। ଇଟା ହଉଛେ ଖପରାଖୋଲ ମାର୍କେଟ। ଚଲବା, ଚଲନୀୟ ମାର୍କେଟ ହେ। ରାସ୍ତା ଟିକେ ଛୋଟ ଅଛେ, ଯେନ୍ଥିର୍ ଲାଗି ବାଟେ ବାଟେ ଅଟକିବାକେ ପଡୁଛେ ପୁରା। ଇନୁ ଗୁଟେ ଆମର କ୍ୟାମ୍ପ ଅଛେ, ଖପରାଖୋଲ ଥାନା। ଇନୁ ବି ଆମର ଭାଇମାନେ ଡ୍ୟୁଟି କରୁଛନ୍, ଆସ ଦେଖେଇଦେମି। ଇଟା ହଉଛେ ହରିଶଙ୍କର ରୋଡ। ଏଇଟା ଦେଖୁନ୍, ଇ କ୍ୟାମ୍ପଟା, ଇ କ୍ୟାମ୍ପରେ ଆମର ଭାଇମାନେ ଡ୍ୟୁଟି କରୁଛନ୍। ଆମେ ଟିକେ ତାକର୍ ଆଘର୍ କ୍ୟାମ୍ପରେ ଡ୍ୟୁଟି କରୁଛୁଁ। ତ ଆମେ ଜଷ୍ଟ ଇଟା ଖପରାଖୋଲ ପାର୍ ହେଇଗଲୁ। ଆଉ ଖପରାଖୋଲ ପାର୍ ହେଲା ପରେ ଇ ଯେନ୍ 10-15 କିଲୋମିଟର ଯେନ୍ଟା ବି ଅଛେ, ଇଟା ଟିକେ ଜଙ୍ଗଲ ଏରିଆ ଅଛେ, ରାସ୍ତା ବି ଟିକେ ଉବଡ଼ ଖାବଡ଼। ଇଟା ଆସିଗଲା ହରିଶଙ୍କର ରାସ୍ତା ପୁରା ଆମର, ସେ ସିଧା ଗଲେ ପଦମପୁର, ଆଉ ଡେବ୍ରି କାଟଲେ ହରିଶଙ୍କର। ଏବେ ବଜରଙ୍ଗ ବଲି ଆସ। ଜୟ ଶ୍ରୀରାମ। ଯାହିଁ ଦେଖବ ପୁରା ଚାରିଆଡ଼େ ସୁଖା ସୁଖା ଜଙ୍ଗଲ ହେ, ନିଆଁ ଲଗେଇ ଦେଇଛନ୍ ଯେନ୍ କେନ୍ଦୁ ପତର ଲାଗି। ଆମକୁ ସୋସ୍ ବି ଲାଗଲାନ, କେନ୍ତି କରି କେନ୍ ଦୁକାନ ବଜାରଟେ ଦେଖଲେ ପାନି ପୁନା ଟିକେ ପିତୁ। ଦେଖୁଁ ଆଗକେ ଅଛେ କି ନାଇଁ ଯେ, ସୋସ୍ ତ ବହୁତ ଜବର ଲାଗଲାନ। ସତେ କି? ଏଟା ପାଖାପାଖି ପହଞ୍ଚି ଆସିଲୁନ ଆମର ହରିଶଙ୍କର ମନ୍ଦିର, ଆଉ 2-3 କିଲୋମିଟର ଥିବା। ଆସ ବୁଲମା, ଯାତ୍ରା କର୍ମା। ଫାଇନାଲି ଇଟା ମନ୍ଦିରର ଗେଟ୍ ଦିଶଲାନ। ଆଉ ଦେଖୁନ୍, ପଛକେ ଆମର ଗନ୍ଧମାର୍ଦ୍ଦନ ପାହାଡ଼ଟା ଅଛେ, ଯେନ୍ନୁ କି ବହୁତ ମେଡିସିନ ଯୁଗଜ ବି ମିଲସି ବହୁତ ଜୋର। ଆଉ ଦେଖୁନ୍ ପାହାଡ଼ଟା କେତେ ବିରାଟ ବଡ଼ ପାହାଡ଼ ହେ। ଆଉ ଇଏ ହରିଶଙ୍କର ମନ୍ଦିର ପାଖେ ବି ଆମର ଗୁଟେ କ୍ୟାମ୍ପ ଅଛେ, ଯେନ୍କି କ୍ୟାମ୍ପ ଭିଜିଟ୍ ବି ଆପଣମାନଙ୍କୁ କରାମି ଦେଖୁନ୍। ଆଉ ଏଇଟା କ୍ୟାମ୍ପ ଆସଲାନ, ଆମର ପିଲାମାନେ ଏନେ ଡ୍ୟୁଟି କରୁଛନ୍। ଦେଖୁନ୍ କ୍ୟାମ୍ପର ଗେଟ୍ ବହୁତ ନିଟ୍ ଆଣ୍ଡ କ୍ଲିନ୍ ଅଛେ, ଏରିଆ ଭିତରଟା ବି ପୁରା ଦେଖାମି ଆଗକେ ଆପଣଙ୍କୁ। ଆଦେ, ଆଦେ, ମୋର୍ ଭାଇ ଆସଲା, ଆଦେ। କौन है? ଭାଇ, ଭଲ୍ ତ ଭାଇ? ଇଟା ଆସଲୁ ପରେ ବୁଲିବ ତୁମର ହରିଶଙ୍କରକେ। ଏ ଦେଖେ ଦେ, ମୋର୍ ଭାଇକେ ଦେଖ। ଆସ, ଆମର କ୍ୟାମ୍ପ ଦେଖାମି, ଆସ। ବହୁତ ଦିନ ପରେ ଦେଖିଲି, ପୁରା ବହୁତ ଦିନ ପରେ। ଏଇଟା ଦେଖ, ବନ୍ଧୁ ମିଲନ, ବନ୍ଧୁ ମିଲନ। ये है भीम। କଞ୍ଚା ସମ୍ବଲପୁରୀ ଝାଡ଼। ପୁରା ଗୋଟେ ଗଙ୍ଗା। ସମ୍ବଲପୁରୀ। ଇଟା ହଉଛେ ଆମର ଛୋଟିଆ ଅବଷ୍ଟାକଲ। ଆମେ କେମ୍ରୁ କାହିଁ ବାହାରକେ ବାହାରି ନାଇଁ ପାରୁ, ସେଥିର୍ଲାଗି ଇଟା ଆମର ଲାଗି ଛୋଟିଆ ଅବଷ୍ଟାକଲଟା ବନା ହେଇଛେ। ଇଟା ଖେଲବାର୍ ଲାଗି ଆମର ଲାଗି ଭଲି ଗ୍ରାଉଣ୍ଡ ଅଛେ। ଭଲି ଗ୍ରାଉଣ୍ଡ। ଇଆଡ଼େ ବ୍ୟାଡମିଣ୍ଟନ ଗ୍ରାଉଣ୍ଡ ଅଛେ ରାଇଟ୍ ସାଇଡ୍। ଆର୍ ଇଟା ହଉଛେ ଆମର କ୍ୟାମ୍ପ। ବେରେକ୍। ଏ କ୍ୟାମ୍ପକେ ଆମେ ସୁରକ୍ଷା ଦେସୁଁ, ୱିଥ୍ ବାହାରେ ବି ସୁରକ୍ଷା ଦେସୁଁ, ବାହାର ଡ୍ୟୁଟି ବି କରସୁଁ। ଜୟ ହିନ୍ଦ। ଆମର ଦାଦାକେ ଦେଖ, ଭୁକେ ହେଇଗଲେ ନ ହୋ, ଭୁକେ ହେଇଗଲେ ନ ମୋର ଦାଦା। ହଉଛନ୍ ଆମର ଅସଲି ମାଓବାଦୀ, ଦେଖୁନ୍। ସୁନ୍ଦରଗଡ଼ିଆ ଡନ୍। ସୁନ୍ଦରଗଡ଼ିଆ ଡନ୍ ଏଟା। ଏଟା ଦେଖ, ଆଠମଲ୍ଲିକର ଡାକୁ। ଆଠମଲ୍ଲିକ ଡାକୁ ଏଟା। ଦାଦା ଜୁହାର ବୋ। ତ ଫାଇନାଲି ଆମର୍ ସାଙ୍ଗମାନଙ୍କର ସାଙ୍ଗେ ଭେଟ୍ ଘାଟ୍ ପଡ଼ଲା ପରେ ଆମେ ବାହାରି ପଡ଼ଲୁ ମନ୍ଦିର ଲାଗି। ମନ୍ଦିର ଇନୁ ପାଖେ ଅଛେ 1 କିଲୋମିଟର। ଆଗକେ ଗୁଟେ ଚିଡ଼ିଆଖାନା ବି ପଡ଼ୁଛେ, ଦେଖାମି। ଦେଖ, ମୋର୍ ଲେଫ୍ଟ ସାଇଡ୍ରେ ଗୁଟେ ଭଲ୍ ଚିଡ଼ିଆଖାନାଟେ ବି ଅଛେ। ଫାଇନାଲି ମନ୍ଦିରର ମୁଖ୍ୟ ଗେଟ୍ ଦିଶଲାନ। ଏଟା ମନ୍ଦିର ପରିସରକେ ପଲେଇ ଆସଲୁନ। ବହୁତ ପ୍ରକାର ଡେଭଲପମେଣ୍ଟ କାମ ଚାଲିଛେ, ଗେଟ୍ ଫେଟ୍, ଡ୍ରେନ୍, ସବୁ ପ୍ରକାର। ଆଉ ମାର୍କେଟ ଏରିଆ ବି ଅଛେ, ଇନ ସବୁ ଜିନିଷ ପତ୍ର ଘିନି ପାରବେ, ଯେନ୍ଟା କି ଆପଣମାନଙ୍କୁ ମୁଇଁ ମନ୍ଦିର ଫିରଲା ବେଲେ ଦେଖାମି। ଦେଖୁନ୍, ସବୁ ଅଣ୍ଡର କନଷ୍ଟ୍ରକ୍ସନ ଅଛେ କାମ ମାନେ। ଏଇଟା ଆମର କ୍ୟାମ୍ପର ଭାଇ ଗୁଟେ ମୋର୍ ସାଙ୍ଗେ ଆସିଛେ, ଯେ କି ସବୁ ଜାଗା ଦେଖିଛେ, ସେଥିର୍ଲାଗି କେନ୍ କେନ୍ ପାହାଡ଼ ଉପରୁ ଚଢ଼େଇକି ନେଇଗଲାନ। ଆମେ ମାନେ ଦୁଇ ଲୋକ୍ ଯେନ୍ ଆଇଛୁଁ, ସେ ଆମେ ଦୁହେଁ ହେଇଯିତୁ ବୋଇଲେ ବେଡ଼ା ହେଇଯିତୁ ପୁରା। ସେ ସବୁ ରାସ୍ତାଘାଟ ଦେଖିଛେ ପୁରା, ଏଇଟାରେ କେନ୍ କେନ୍ ପାହାଡ଼ ଉପରେ ନେଇକିରି ଆମକୁ ପୁରା ସେଠିକି ଜାଗା ନେଇକି ପହଞ୍ଚାମି କହେଲା। ଏ ତାର୍ ସାଙ୍ଗେ କଥାବାର୍ତ୍ତା ଲାଗିକିରି ଆମେ ଯାଉଥିଲୁ। ଏଇଟା ଫାଇନାଲି ମନ୍ଦିର ପାସ୍କେ ପୁରା ପହଞ୍ଚି ଗଲୁ। ଏକ ନମ୍ବର ଜାଗା ହେଇଛେ ଭାଇମାନେ। ଦେଖ ମୋର୍ ବ୍ୟାକ୍ ସାଇଡ୍ରେ। ଭାଇ, ଭାଇ। ହଁ। ଇଟା ଦେଖ, ହରିଶଙ୍କର ଝରଣାଟା ଇ ପୁରା ଉପରୁ ଆଇଛେ। କେନ୍ ଫୋର୍ସରେ ପାଏନ୍ ଆଉଛେ, କାଁ କହେମି ଆଜ୍ଞା, ପୁରା ମୁଡ୍ ଖରାପ। ଆର୍ ଛଣ୍ଡି ପଡ଼ଲେ ପୁରା ଜୀବନ ଯିବାନ। ହାଏ, ହାଏ। ଇଟା ଦେଖ, ଆମର ଡିଙ୍ଗାଲୁକେ ମାରବା ପଲଟି ନିକା। ଚାଲ୍। ପଲଟିଟେ ମାରଲା ପରେ ଦେଖ, ମାକଡ଼ ଦେଖିଲେ, ପଲଟି ଦେଖିଲେ। ତ ଗାଧା ପାଧା ସରଲା, ଏଛେନ୍ ଯିମା ମନ୍ଦିର। ଆସ ଦେଖମା ମନ୍ଦିର, ଦେଖୁନ୍ ହରିଶଙ୍କର ମନ୍ଦିର ଯିମା, ଆସ। ତ ମନ୍ଦିର ତ ଏଛେନି ବନ୍ଦ ଅଛେ, ପାଖାପାଖି ଆମକୁ ଅଧା ଘଣ୍ଟା ଟାକବାକେ ପଡ଼ବା, ମହାପ୍ରଭୁଙ୍କର୍ ଭୋଗ ଲାଗୁଛେ। ତ ଅଟକିମା, ସେତ୍କି ଭିତରେ ଆଉ ବି ଜାଗା ଟିକେ ଫଟୋ ଫୁଟା ଉଠେଇମା। ତ ଇଟା ହଉଛେ ଆମର ହରିଶଙ୍କର ମନ୍ଦିର। ଦେଖୁନ୍, ଫାଇନାଲି ମନ୍ଦିର ଖୁଲଲା। ହର ହର ମହାଦେବ। ଗନ୍ଧମାର୍ଦ୍ଦନ ପର୍ବତ ତଲେ ଇଟା ମହାପ୍ରଭୁ ବିରାଜମାନ କରିଛନ୍। ଥଣ୍ଡା ପୁରଉଥିଲା। ଏଇଟା ଆମର ଜଗନ୍ନାଥ ମହାପ୍ରଭୁ। ଗରମ ଲାଗିଲେ ପକା ହେଇଛି। ଭୈୟା, ହର ହର ମହାଦେବ। ହର ହର ମହାଦେବ। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ମିଲବା ଟାଇମିଂଟା କାଣା? 12ରୁ 4ଟା ପର୍ଯ୍ୟନ୍ତ। 12ରୁ 4। ଆଡଭାନ୍ସ ବୁକିଂ କରି ହେସି? ହଁ ସାର୍। ଇ ନମ୍ବରରେ କଲ୍ କଲେ ନାଇଁ? ଆଉ ଦେଖୁନ୍ ଭାଇମାନେ, ଇ ନମ୍ବରରେ କଲ୍ କରିକିରି ଭୋଗ ଲାଗି ଆଡଭାନ୍ସ ବୁକିଂ କରିବେ। ଇଟା ଆମର୍ ହରିଶଙ୍କର ମନ୍ଦିରର ମାର୍କେଟ, ଯେନୁ କି ଛୋଟ୍ ବଡ଼୍ ସମସ୍ତେ ବହୁତ ଜିନିଷ୍ ଘିନି ପାରବେ। ଆସ ଦେଖମା କାଣା କାଣା ମିଲବା ଯେ। ଆମର୍ ବୁଇ ଲାଗି ନେମା ଚୁଡ଼ିଟେ। ଛୋଟ ଛୁଆ ମଙ୍ଗଟା। ଭଙ୍ଗା ତୁଟା ନାଇଁ ବାହାରେ ଏଥିରେ। ଇଟା ମାନେ? ମାକଡ଼ ଧଡ଼ ଧଡ଼େଇ ଦଉଛନ୍ ପୁରା। ଲାଗିଯିବ ନା ଏଇଟା ଛୋଟ ଛୁଆମାନଙ୍କୁ? ତ ଏଇଟା ମନ୍ଦିର ଦର୍ଶନ କଲୁ ଭାଇମାନେ, ଆଉ ଆମେ ଚାଲଲୁ ଫେର୍ ଆମର୍ କ୍ୟାମ୍ପକେ ରିଟର୍ନ।